ଦେଖ, ଆମର୍ ବୁନା ଧାନ୍ ହେଲା କି ରୁଆ ଧାନ୍ ହେଲା, ଆମେ ଇ ଚାଷ୍ ମାନକୁ ଆମେ କେଁ କରୁଛୁଁ, ଆମେ ସାଥିର ପ୍ରୟୋଗ କରୁଛୁଁ। ଯେତେବେଲେ ଆମେ ରୁଆ ଧାନ୍ରେ ଦେଖ, 3 ଦିନ୍ ରୁଇ ସାରିଲା ପରେ 3 ଦିନ୍ନୁ ନେଇକରି 7 ଦିନ୍ ପରେ ଆମେ କେଁ କରସୁଁ, ସାଥିର ପ୍ରୟୋଗ କରସୁଁ। ଆଉ କିମ୍ବା ବୁନା ଧାନ୍ରେ ବି ଆମେ ଧାନ୍ ବୁନି ସାର୍ମା, ଧାନ୍ ଯେତେବେଲେ ଠିକ୍ ଥାଏ, ଯେତେବେଲେ ଗୁଟେ ଗୁଟେ ଯେତେବେଲେ ଆଙ୍କରି ହେବା, ତ ସେ ଟାଇମ୍କେ ଆମେ ବି ସାଥିର ପ୍ରୟୋଗ କରସୁଁ। ଆଉ ଇ ସାଥି ଲଟା ମରାକେ ବହୁତ ଲୋକ୍ ପ୍ରୟୋଗ କରସନ୍। ହେଲେ ଇତାର୍ ବାବଦରେ ଇ କେନ୍ କେନ୍ ଲଟାକେ ଏବାର୍ ଆଗରୁ ଇ କେନ୍ କେନ୍ ଲଟାକେ କଣ୍ଟ୍ରୋଲ କରସି, ତ ସେଥିର୍ ବାବଦରେ ବହୁତ ଲୋକ୍ ନି ଜାନି। ଆଉ ଇ ସାଥି ଆମର୍ ଚାଷ୍ ଜମିରେ କେନ୍ତା ହିସାବେ କଣ୍ଟ୍ରୋଲ କରସି, ଇତାର୍ କଣ୍ଟେଣ୍ଟ କାଣା ଏ, ଇ ଜିନିଷ୍ ବାବଦରେ ବହୁତ ଲୋକ୍ ନି ଜାନି। ତ ଆଜ୍ ମୁଇଁ ଆପଣମାନଙ୍କୁ ଇ ଭିଡ଼ିଓରେ ସାଥି ବାବଦରେ ମୁଇଁ ଇ ଭିଡ଼ିଓରେ ଆପଣମାନଙ୍କୁ ଡିଟେଲ୍ ହିସାବେ ଇନଫରମେସନ୍ ଦେମି, ଏନ୍ତା ହିସାବେ ଇନଫରମେସନ୍ ଦେମି ଯେ ଯେନ୍ତା ଆପଣମାନଙ୍କୁ କିହେ ନି ଦେଇଥିବେ। ଆଉ ଇ ଭିଡ଼ିଓରେ ଦେଖ, ମୁଇଁ ସାଥିରେ ଯେନ୍ ଯେନ୍ ଲଟା ମାନକୁ ସାଥି ଯେନ୍ କଣ୍ଟ୍ରୋଲ କରସି, ସେ ଲଟା ମାନଙ୍କର ନାଁ, କେତେଟା ଲଟା ମାନଙ୍କର ନାଁ ମୁଇଁ ତାର୍ ମାନେ ନି ଜାନେ ଆମର୍ ସମ୍ବଲପୁରୀ ଭାଷାରେ, ତ ସେଟାକେ ମୁଇଁ ସେ ଲଟା ମାନଙ୍କର ନାଁ ମାନକୁ ମୁଇଁ ଇଂଲିଶରେ କହେମି। ଇଂଲିଶରେ କହେଲେ ବି ଆପଣମାନଙ୍କୁ ବୁଝବାର୍ ଲାଗି କେନ୍ସି ବି ଅସୁବିଧାଟା ନି ହୁଏ, ଆପଣମାନେ ପୁରା କ୍ଲିୟରଲି ବୁଝିପାରବେ। ଆଉ ଇ ଭିଡ଼ିଓ ଦେଖଲା ପରେ ନିହାତି ଭାବରେ ଆପଣମାନେ UPR ର ସାଥି ବାବଦରେ କିମ୍ବା ଧାନ୍ ଚାଷ୍ ବାବଦରେ ନୂଆ ନୂଆ ବହୁତଟି ଜିନିଷଟା ଆପଣମାନେ ଶିଖିପାରବେ। ତ ଚାଲୁନ୍, ଆମେ ଇ ଭିଡ଼ିଓକେ ଇହାଦେ ଷ୍ଟାର୍ଟ କର୍ମା। ଦେଖ, ଇ ଯେନ୍ ସାଥି ଯେନ୍ ଆମର୍ ହାର୍ବିସାଇଡ଼ଟା ହେସି, ଯେନ୍ ଲଟା ମରାଟା ହେସି, ଇ ଲଟା ମରାଟା ହଉଛେ, ଦେଖ, ଇଟାକେ ଆମେ ମେନ୍ କରି ଧାନ୍ ଚାଷ୍ରେ ଇଟାକେ ଆମେ ପ୍ରୟୋଗ କରିପାର୍ମା, ଆଉ ଦୁସରା କେନ୍ସି ଚାଷ୍ରେ ଆମେ ଇଟାକେ ପ୍ରୟୋଗ କରି ପାରୁ। ଆଉ ଇତାର୍ ଯେନ୍ ଟେକ୍ନିକାଲ୍ ନାଁ ଥିସି ଯେ ପାଇରାଜୋସଲଫ୍ୟୁରନ୍ ଇଥିଲ୍ 10% WP ଫର୍ମରେ ଆଏସି। WP form ବଏଲେ ପାଉଡର ଫର୍ମରେ ଆଏସି। ଆଉ ଆପଣମାନେ ଇଟାକେ ବହୁତ ଲୋକ୍ ବ୍ୟବହାର କରୁଥିବେ, ମେନ୍ କରି ଯେନ୍ ଯେନ୍ ମାନେ ଧାନ୍ ଚାଷ୍ କରସନ୍, ସବୁ ଲୋକ୍ ଇଟାକେ ବ୍ୟବହାର କରୁଥିବେ। ଆଉ ଇଟା ହଉଛେ ପ୍ରି ଏମର୍ଜେନ୍ସି ବାଲା ଗୁଟେ ୱିଡିସାଇଡ୍ ଏ। ଇଟା ଲଟାକେ ଆଙ୍କିରବାର୍ ଆଗରୁ ତାର୍ ଯେନ୍ ଲଟାର ଯେନ୍ ମଞ୍ଜିଟା ନି ଥିସି, ସେ ମଞ୍ଜିକେ କେଁ କରସି, ଲଟା ଧାନ୍ ଚାଷ୍ରେ ଯେତ୍କି ବି ମଞ୍ଜି ଅଛି, ସେ ମଞ୍ଜିକେ ଇ ତାର୍ ମାନେ ଆଙ୍କିରି ନି ଦିଏ, ସେ ମଞ୍ଜି ମାନକୁ ଡ୍ୟାମେଜ୍ କରିଦେସି। ଆଉ ଇଟା ଧାନ୍ ମଞ୍ଜି ଲାଗି ପୁରା ସୁରକ୍ଷିତ ଏ। ତାର୍ ଲାଗି ଆମେ ଯଦି ଧାନ୍ ବୁନି ଦେଇଛୁ ବଏଲେ 3 ଦିନ୍ ପରେ ଯେନ୍ ଆମେ ଇଟା ସାଥିକେ ପ୍ରୟୋଗ କରୁଛୁ ବଏଲେ, ଇଟା ଯେନ୍ ବୁନା ଧାନ୍କେ ପୁରା ଇ ସୁରକ୍ଷିତ, କେନ୍ସି କିଛି ପ୍ରକାର ସାଇଡ୍ ଇଫେକ୍ଟଟା ତାର୍ ମାନେ ଦେଖବାର୍ ଲାଗି ଆମର୍ ଧାନ୍ର ମଞ୍ଜିରେ ନି ମିଲେ। ଆଉ ତ ତାର୍ ପରେ ଆମେ ଜାନିନୁ ଇ ସାଥି କେନ୍ କେନ୍ ଲଟାକେ କଣ୍ଟ୍ରୋଲ କରସି ଯେ। ଦେଖ, ସାଥିରେ ପହେଲା ଲଟା କଣ୍ଟ୍ରୋଲ କରୁଥିବା ଲଟାଟା ହେଲା ଫ୍ଲେମିଷ୍ଟିଲିସ୍ ମିଲିସିଆ। ଇତାର୍ ଦେଖ, ବହୁତଟେ ପ୍ରଜାତି ଥିସି, ବହୁତଟେ ପ୍ରଜାତି ଥିସି, ହେଲେ ଆମର୍ ଧାନ୍ ଚାଷ୍ରେ ଗୁଟେ ପ୍ରଜାତି ହେସି, ଯେନ୍ଟା କି ହେଲା ଫ୍ଲେମିଷ୍ଟିଲିସ୍ ମିଲିସିଆ। ଇଟାକେ ଆପଣମାନେ ଏହା ସ୍କ୍ରିନ୍ରେ ବି ଆପଣମାନେ ଦେଖିପାରୁଥିବେ ଇ ଲଟାକେ। ଆଉ ଇ ଲଟା କାଁ ହେସି, ତାର୍ ମାନେ ଯେନ୍ ଜାଗାରେ ଆସି ଫିରେ ଗୁଛା ଗୁଛା କରି ଆସି ବଏଲେ ଗୁର୍ଦୁ ବଡ଼୍ ବଡ଼୍ ତାର୍ ମାନେ ଗୁଛା ନି ଆସେ। ଆଉ ଇ ଲଟାକେ ଆପଣମାନେ ଦେଖି ପାରୁଥିବେ, ଇ ଲଟାକେ ଆମର୍ ଧାନ୍ ଚାଷ୍ରେ ତାର୍ ମାନେ ଯେନ୍ ଇ ଲଟା ହେବାର୍ ଆଗରୁ ଯଦି ଆମେ ସାଥି ଦେମା ବଏଲେ କାମ୍ କରବା। ଆଉ 2 ନମ୍ବର ଲଟା ହେଲା ମିର୍ଚା ଲଟା, ଯାହାକେ ଆମେ କହେସୁଁ। ଆଉ କାହେଁଥିର୍ ଲାଗି ଇ ଲଟାକେ ମିର୍ଚା ଲଟା ବୋଲି କହେସୁଁ? ଇ ଲଟା ଆମର୍ ଧାନ୍ ଚାଷ୍ରେ ପାଲିସି, ହେଲେ ଇତାର୍ ଯେନ୍ ଫଲ୍ ମାନେ ଥିସି ଇଟା ମିର୍ଚା, ତାର୍ ମାନେ ଆମର୍ ମିର୍ଚା ବାଗିର୍ ଥିସି, ହେଥିର୍ ଲାଗି ଆମର୍ ସେଟାକେ ମିର୍ଚା ଲଟା ବୋଲି କହେସନ୍। ଇ ଲଟାକେ ବି ଆପଣମାନେ ଦେଖିପାରୁଥିବେ। ଆଉ ତାର୍ ପରେ ହେଲା 3 ନମ୍ବର ଯେନ୍ଟା ଲଟା ହଉଛେ ମୋନୋକୋରିଆ ବ୍ରାଜିଲେନ୍ସି। ଇଟା ଦେଖ, ଇଟା ଜହ କରି କେନ୍ ଜାଗାରେ ପାଲିସି ଇ ଲଟାଟା? ଇ ଲଟା ଜହ କରି ଯେନ୍ ଜାଗାରେ ଜହ କରି ପାଏନ୍ ରହେସି, ଜଗଲ୍ ଜଗଲ୍ ଯେନ୍ ଜାଗାରେ ପାଲିସି, ସେନ୍ତା ଜାଗାରେ ଇ ଲଟାଟା ପାଲିସି। ଆଉ ଇ ଲଟାକେ ଆପଣମାନେ ଚିହ୍ନି ପାରବେ, ଦେଖୁନ୍ କେନ୍ତା କରି। ଇ ଲଟାକେ ଚିହ୍ନବାର୍ ଲାଗି ହେଲେ ଇତାର୍ ଯେନ୍ ପତରଟା ନି ଥିସି, ପାନ୍ ପତର ବାଗିର୍ ଥିସି। ଆଉ ଇ ଲଟାର ଯେନ୍ ଫୁଲ୍ ଥିସି, ଇଟା ନିଲିଆ କଲର୍ର ଥିବା କିମ୍ବା ବାଇଗଣୀ କଲର୍ର ଥିସି ଇତାର୍ ଫୁଲ୍ଟା। ଆଉ ମୁଇଁ ସେ ଇ ଲଟାର ବି ମୁଇଁ ଫଟୋଟା ସ୍କ୍ରିନ୍ରେ ମୁଇଁ ଆପଣମାନଙ୍କୁ ଦେଇ ଦେଇଥିମି। ଆଉ ଇ ଲଟାଟା ଜହ କରି ଦେଖ କେନ୍ କେନ୍ ଜାଗା ମାନଙ୍କୁ ପାଲିସି। ଆମେ କାଁ କରିଥିଲୁ, ଗଲା ବର୍ଷେ 2 ବର୍ଷ ଆଗରୁ ଗୁଟେ ପ୍ଲଟ୍ରେ ଆମେ ଧାନ୍ ଚାଷ୍ କରିଥିଲୁ। ସେ ଜାଗାରେ କାଁ ହୁଏ, ଆମର୍ ଗୁଟେ ଡ୍ୟାମ୍ଟେ ଅଛେ, ଡ୍ୟାମ୍ରୁ ପାଣି ଆସେ। ଆଉ ଆମର୍ ସେ ଗୁଟେ ବଡ଼୍ ଗୁଟେ ଡୁଲିଟେ ଥିଲା, ସେ ଡୁଲିନ ଗୁଟେ ଖାଲ୍ଟେ ଥିଲା, ବଏଲେ ଦୁରିଆନୁ ପାଏନ୍ ଆଏସି ବଏଲେ ଡ୍ୟାମ୍ ଠାନ୍କେ ଆଏସି, ସେ ଯେନ୍ ଖାଲ୍ ନ ପାଏନ୍ ଥାଏ, ସେ ଜାଗାନ ଜଗଲ୍ ସାଙ୍ଗେ ପାଲେ, ଜହ କରି ସେ ଜାଗାରେ ପାଏନ୍ ରହେ କିନି, ମେନ୍ କରି ପୁରା ବରସ୍ ବରସ୍ ଧରି ସେ ଜାଗାରେ ପାଏନ୍ ରହେ ଯେ ଇ ଲଟାଟା ପାଲେ। ଆଉ ଇ ଲଟାକେ ବି ସାଥି, ଇ ଲଟା ହେବାର୍ ଆଗରୁ ବି ଆରାମସେ ପୁରା ସାଥିଟା ପୁରା କଣ୍ଟ୍ରୋଲ କରିଦେସି। ଦେଖ, ଯେନ୍ 4 ନମ୍ବର ଲଟାଟା ହେଲା ଏଇଟା ସାଇପର ଇରିସିଆ। ଆଉ ଇ ଲଟାଟା ଜହ କରି ଆମର୍ ଧାନ୍ ଚାଷ୍ରେ ପାଲିସି, ଆଉ ଅଲଗା ଚାଷ୍ରେ ବି ଇ ଲଟାଟା ପାଲିସି। ଆଉ ଇ ଲଟାର ଯେନ୍ ଲମ୍ ନି ଥିସି କେଁ, ଲମ୍ ଥିସି 60 ସେଣ୍ଟିମିଟର ଲମ୍ ଥିସି। ଆଉ ଇ ଲଟା ଥରେକେ ଇତାର୍ ଦେଖ, ଇ ଲଟା କେଁ ଦିନ ପାଲିସି, ମଞ୍ଜିନୁ ଜହ କରି ଇ ଲଟାଟା ପାଲିସି। ଆଉ ଇ ଲଟାରେ ଗୁଟେ ଗଛର ମଞ୍ଜି ଥରେକେ କିନି 3000ନୁ ନେଇକରି 5000 ତକ୍, ଯଦି ଯେନ୍ ଗୁଟେ ବଡ଼୍ ଗଛ୍ଟେ ହେଲା, ଗୁଟେ ଗଛ୍ରେ 3000 ନୁ 5000 ତକ୍ ନେଇକରି ଆମର୍ ଚାଷ୍ ଜମିରେ ଲଟାର୍ ତାର୍ ମଞ୍ଜି ପଡ଼୍ସି, ଇଟା କେତେ ଜୋର୍ରେ ଫੈଲୁଥିବା। ଆଉ ଇ ଲଟାଟା କାଏଁ କରସି, ଆମର୍ ଚାଷ୍ ଜମିରେ ଯଦି ପାଲି ଗଲା ବେଲେ ଆମର୍ ଧାନ୍ ଚାଷ୍ ନୁ ବି ଜହ ଡେଙ୍ଗ୍ ହେସି। ଆଉ ଇ ଲଟାଟା ଧାନ୍ ଚାଷ୍ ନୁ ଜହ ଡେଙ୍ଗ୍ ହେବାର୍ନୁ ଆମର୍ ଧାନ୍ ଚାଷ୍ରେ ଆମେ ଯେନ୍ ସାର୍ ଉଷୋ କିମ୍ବା ଯେତେ ବି ଆମେ ସାର୍ ଦଉଛୁଁ, ସେ ସାର୍ ମାନଙ୍କୁ ଇ ଲଟା କାଏଁ କରସି, ଲଟା ଧାନ୍ ଚାଷ୍ ନୁ ଜହ ବରକତ୍ ବୋଇଲେ ଇ ଲଟାଟା କାଏଁ କରସି, ଆମର୍ ଧାନ୍ରେ, ତାର୍ ମାନେ ଆମର୍ ଧାନ୍କେ ବଢ଼ି ନି ଦିଏ ଗ୍ରୋଥ୍, ହେଥିର୍ ଲାଗି ଆମର୍ ଉତ୍ପାଦନରେ ବହୁତ କମି ଦେଖବାର୍ ଲାଗି ମିଲସି ଇ ଲଟା ମାନେ ରହିଲେ। ତ ଇ ଲଟା ମାନଙ୍କୁ ସଫା କରବାର୍ ନିହାତି ଜରୁରୀ, ଆଉ ନିହାତି ତାର୍ ମାନେ ଜରୁରୀ ହେ। ତ 5 ନମ୍ବର ଲଟାଟା ହେଲା ଢେରା। ଇ ଢେରା ଲଟାଟା କାଏଁ ହେସି, ଇ ଲଟା ମଞ୍ଜିରୁ ମେନ୍ କରି ପାଲିସି, ଆଉ ଇ ଲଟାକେ ଯଦି ଆମେ ଆଗରୁ ଯଦି କଣ୍ଟ୍ରୋଲ ନି କରବା, ଇ ଲଟାକେ ବଏଲେ ପଛେ କାଏଁ କରସି, ଯେତେବେଲେ ପଛ୍ ଟାଇମ୍କେ ଯେତେବେଲେ ଇ ଲଟା ଯେତେବେଲେ ଜହ ବଡ଼ ବଡ଼ ହେଇଯାଏସି, କେନ୍ସି ଲଟା ମରାରେ ଇଟା କଣ୍ଟ୍ରୋଲ ନି ହୁଏ। ଆଉ କଣ୍ଟ୍ରୋଲ ହେଲା ବି ବହୁତ ଡିଫିକଲ୍ଟ ହେସି କଣ୍ଟ୍ରୋଲ ହେବାର୍ ଲାଗି। ଆମର୍ ଧାନ୍ ଚାଷ୍ରେ ଯେତେବେଲେ ପ୍ରୟୋଗ କରୁଛୁ, ଧାନ୍ ଲାଲ୍ ବି ହେଇଯାଇପାରେ। ଇ ଢେରା ଲାଗି ବି ଆମର୍ ଇ ଯେନ୍ ସାଥୀ ଯେନ୍ ନି ଅଛେ, ସାଥୀଟା ଭଲ୍ କେତେ ନି କେତେ ଭଲ୍ ହିସାବେ କାମ୍ କରସି। ଆଉ ତାର୍ ପରେ ଯେନ୍ 6 ନମ୍ବର ଲଟା ହଉଛେ ଝିପା। ଝିପା ଲଟା ଆମର୍ ସେଇଟାଡ଼େ ଜହ କରି ଜହ ମାତ୍ରାରେ ଦେଖବାର୍ ଲାଗି ମିଲସି। ଗୁଟେ ଗୁଟେ ପ୍ଲଟ୍ରେ ମୁଇଁ ଦେଖିଛେଁ, ଧାନ୍ କମ୍ ଦେଖବାର୍ ଲାଗି ମିଲସି, ହେଲେ ଝିପା ଲଟା କେତେ ନି କେତେ ମାତ୍ରାରେ ଦେଖବାର୍ ଲାଗି ମିଲସି। ତ ଝିପା ଲଟା ଲାଗି ବି ଆପଣମାନେ ଇ UPL ର ସାଥୀକେ ଆପଣମାନେ ପ୍ରୟୋଗ କରିପାରବେ। ଆଉ ଇ UPL ର ସାଥୀକେ ଯଦି ପ୍ରୟୋଗ କରବେ, ବହୁତ ଲୋକ୍ କାଏଁ ବୋଲସନ୍, କମ୍ ଦାମ୍ ଇତାକେ ଆମେ ପ୍ରୟୋଗ ନି କରୁ, ଡାଇରେକ୍ଟ ଆମେ ସ୍ପ୍ରେରେ ନେମୁ ବୋଲସନ୍। ସ୍ପ୍ରେରେ ନେବାର୍ ଅପେକ୍ଷା ଇଟା ସାଥୀ କେତେ ନି କେତେ ଭଲ୍ ହିସାବେ ଆମର୍ ଚାଷ୍ ଜମିରେ କାମ୍ କରସି। ତ ଆପଣମାନେ ଇ ସାଥୀକେ ଆପଣମାନେ ପ୍ରୟୋଗ କରୁନ୍, ଝିପା ଲଟା ଲାଗି କେତେ ନି କେତେ ଇଟା ଭଲ୍ ଏ। ଝିପା ଲଟା ମୁଇଁ ଆଗରୁ ଯେତ୍କି ବି ଆପଣମାନଙ୍କୁ ଲଟା ବାବଦରେ କହିଛେ, ସବୁ ଲଟାକେ ଇ ଆରାମସେ ଇଜିଲି କଣ୍ଟ୍ରୋଲ କରସି। ଦେଖ, ଆମେ ଇ ଯଦି ସାଥୀକେ ଯଦି ପ୍ରୟୋଗ କଲା ବଏଲେ ଦେଖ, ଆମର୍ ଜହନେ 70% ଲଟା ଯଦି ଇ ସାଥୀରେ ଯଦି କମ୍ ପଇସାରେ ଯଦି କଣ୍ଟ୍ରୋଲ ହେଇଗଲା, ଆଉ 30% ଯଦି ଲଟା ଯଦି ଆମର୍ ପ୍ଲଟ୍ରେ ଯଦି ଆମର୍ ଧାନ୍ ଚାଷ୍ରେ ଯଦି ଦେଖବାର୍ ଲାଗି ମିଲଲା ବଏଲେ 30% ଲଟାକେ ଆପଣମାନେ ବହୁତ କମ୍ ପଇସାରେ ଆପଣମାନେ ଇଜିଲି କଣ୍ଟ୍ରୋଲ କରିପାରବେ। ତ ଇ ସାଥୀକେ ଦେବାର୍ ନିହାତି ମତେ ଜରୁରୀ ହେବାର୍ ଲାଗ୍ସି। ଆଉ ଲଟା ଲାଗି ମେନ୍ କରି କେନ୍ ଜାଗାରେ କେତ୍କି ଲଟା ପାଲେ ବା ନି ପାଲେ, ତ ଇ ତାର୍ ମାନେ ଲଟା ମରା ଆପଣମାନେ ଦେଇପାରବେ। ମେନ୍ କରି ୱାଟର ମ୍ୟାନେଜମେଣ୍ଟ ଯଦି ଠିକ୍ ରହେଲା ବଏଲେ ବି ସାଥିରେ ବି ପୁରା ଲଟା ହିଁ ନି ପାଲେ। ତ ଆଜିର ଆମର ଇ ଭିଡ଼ିଓଟା ଏତ୍କି ଥିଲା। ଯଦି ଆପଣମାନଙ୍କୁ ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବ। ବାଏ ବାଏ। ଆଉ ଯଦି ଆପଣମାନେ କେନ୍ କେନ୍, ଇଥିନ୍ ଆଉ କେନ୍ କେନ୍ ଲଟା ଯଦି କଣ୍ଟ୍ରୋଲ ହେସି କି ଇ ଯେନ୍ ମୁଇଁ ଲଟା ମାନଙ୍କର ନାଁ ଇଂଲିଶରେ କହେଲି, ତ ଇ ମାନଙ୍କର ନାଁ ଯଦି ଆପଣମାନେ ଯଦି ଜାନିଛନ୍ ବଏଲେ ଜରୁର କମେଣ୍ଟ ମାଧ୍ୟମରେ ଟିକେ ମତେ କହିଦେବେ। ମୁଇଁ ନେକ୍ସଟ ଟାଇମ୍ ଯଦି ଏନ୍ତା ଟପିକ୍ ବାବଦରେ, ଯଦି ଇ ଲଟା ମାନଙ୍କର ବାବଦରେ ଯଦି ପଡ଼ଲା ବଏଲେ ମୁଇଁ ସମ୍ବଲପୁରୀ ଭାଷାରେ ନିହାତି ବାବଦରେ ମୁଇଁ କହେବାର୍ କେ ମୁଇଁ କୋସିସ୍ କରମି ଆମର ସମ୍ବଲପୁରୀ ଭାଷାରେ। ତ ଆଜିର ଆମର ଭିଡ଼ିଓ ଏତ୍କି ଥିଲା। ବାଏ ବାଏ।